ତ ଗାଇସ୍, ଇଟା ଆମେ ଜଙ୍ଗଲକେ ଆଇଛୁଁ ନୂଆଖାଇ ଲାଗି, ଗୁଟେ ଯେନ୍ କୁରେ ପତର୍ ଖାଇସୁଁ, ତ ସେଥିର୍ ଲାଗି ଆମେ ଇଟା ଆଇଛୁଁ, ଆମେ କୁରେ ପତର୍ ତୁଲି କରି। ଇଟା ଆମେ ରାତି 4:30 ଆଡ଼କେ ବାହାରିଲୁ, ଜଙ୍ଗଲ ତ ଆମର୍ ଟିକେ ଦୂରେ ଅଛେ, ହେଥିର୍ ଲାଗି ଇଟା କୁରେ ପତର୍ ତୁଲି ଆସ୍ଲୁ। ଆର୍ ଦେଖୁଛ, ସବୁ କୁରେ ପତର୍ ତୁଲଲେ ନା। ହଁ, କେନ୍ତା ଚୁପ୍ ପଡ଼ୁଥ, କନ୍ଦା ମୁଆଁ ହେଲେ ହେବା କେଁ? ତ ଆର୍ ଇଆଡ଼େ ତୁଲୁଛନ୍। ଆଉ ଆମର୍ ଜଙ୍ଗଲର ସିନେରୀ ତମକେ ଦେଖେଇ ଦଉଛେଁ। କିଏ କରୁଛେ? ଭିଡ଼ିଓ କର। କହ, କହ। ଏଟା ଜଙ୍ଗଲ। ସାଇଲେଣ୍ଟ ଫାଇଲେଣ୍ଟ ନାଇଁ ଥାଇ। କେନ୍ତା ଖଣେ ଖଣେ ବାଜା ପାଇଲି। ଏ ଜାଡ଼ା ହେ, ତୁଲି ଆସ ଭଲ ପତର୍। ପତର୍ ତୁଲା ମହୁଲ ବେଟା ଆମର କବାର ବଲା ଗିଲତୁ ଏଇଟା। ଚଲବା, ଛୋଟ ଛୋଟ ଚଲେ, ଚଲବା ନା, ଖାଇବା। ଛୋଟ ଛୋଟଟା ତ ଭଲଟା ମିଲୁଛେ। ରାହୁଲ ଝାଡ଼ା, ରାହୁଲ ଝାଡ଼ା, ରାହୁଲ ଝାଡ଼ା। ଗାଇସ୍, ପତର୍ ତୁଲୁଛୁ ଆମେ। ହଁ? ଏ ଭଗବାନ, ତା କାଠ ପତର୍ ଯେ ମାର୍ଶାଲ ମାରି ଦେ, ଏଇଟା ଭଲ କାମ ନାଇଁ କରଲା ଏଇଟା। କଦଳ ଖଲାଟାକେ। ହେଟା ରହନ୍ ନା, ରହନ୍ ମାରଲେ ଏଟା। ଖଗିନ କକାଟା। ବୁଲ୍ଲା, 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 ବୁଲ୍ଲା। ବେଟି ଫୋନ୍ ନେଲେ, ଅଧା ବେଟି ଫୋନ୍ ନେଲେ ତୋରଟା। ରହନ୍ ଆଇଲେ ଆରୁ। ପୁଲିସ ବୋଲା ଲାଗି ନାଇଁ ବୋଲେ ନାଇଁ, ଜଙ୍ଗଲ ବାଲା ଆଇସି। ହଏ। ପାଖେ ପାଖେ ପଦର ଅଛେ ବୋ, ତମେ ନାଇଁ ଦେଖି ପାରବା। ଓହୋ। ରହନ୍ ବାବା, ରହନ୍ ମାମୁକୁ ଦେଖା। ରହନ୍ ମାମୁ ପାଖେ ପାଖେ ଥାଇ କରି ପତର୍ ନାଇଁ ଦେଖି ପାରବା। ରହନ୍ ବବା ବୋଲଥିଲା ନା। ମାମୁ ବୋଲୁଛେ। ମାମୁ। ଚାଲ ରେ। ଦେଖୁଛ ଗାଇସ୍, ଇଟା ଏନ୍ତା କରି ତୁଲବା ପଡ଼ସି। ରହନ୍ ମାମୁ, ତମକୁ ଦେଖା। ନାଇଁ, ନାଇଁ, ଜାଡ଼ା ଭିଡ଼ିଓଗ୍ରାଫର। ଦେଖୁଛ ଗାଇସ୍, ଆଗ ଫଟୋ ଦେଖୁଛ। ନାଇଁ ଦିଶବା ରେ, ମୁଁ ନାଇଁ ଦିଶବା, ସେ, ମୁଁ ନାଇଁ ଦିଶବା। ପତର୍ ତୁଲି ଆସବାର ଗୋଟେ ଏନ୍ତା ମଜା, ଯେନ୍ତା କି ବର୍ଷକ ଥରେ ଖାଇସି। ପିଲା ମୋର୍ ସାଙ୍ଗେ ଏକଜୁଟ ହେଇକି ଆସିକରି ଆମେ ପତର୍ ତୁଲବାଟା ଗୋଟେ, ବୁଝଲ ତ? ଆର୍ ହେ ମଜା, ହେ ଫିଲ୍, ହେ ଭାଇବ୍ସ, ହେ ମୁଭମେଣ୍ଟ କେନ୍ ପାସରେ ନାଇଁ ହୁଏ। ଆର୍ ଥରକେ ଆସଲୁ ବୋଲେ ହେ ମୁଭମେଣ୍ଟ ୟାଦ କରମୁ, ୟାଦ କରସୁ ସବୁ ଲୋକ୍, ବୁଝଲ କି ନି? ତ ସେଥିର୍ ଲାଗି ନୂଆଖାଇ ଗୋଟେ ଏନ୍ତା ପର୍ବ, ସେଟା ଆମେ ଯେତେ ଝଗଡ଼ା ଲାଗିଥିମୁ, ଯେତେ ଚକୁ ଚୁକା ଭୁସା ଭୁସି ଥିମୁ, ଯେତେ ଯାଁଟା ହେଇଥିଲେ ବି ଗୁଟେ ସାଙ୍ଗେ ଆମେ ଖାଇସୁଁ ନୂଆଖାଇ, ଯେନ୍ଟାକି ନୂଆ ପର୍ବ, ନୂଆ ଫଲ୍, ନୂଆ ଚୂଡ଼ା, ନୂଆ ସବୁ କିଛି ନୂଆ। ଆଉ ଆଜି ହେଲା, କାଲକେ ବାସି ହେବା ତ ଜାଣିଛ ଆକା, ତାର୍ ଲାଗି ଏକ୍ସଟ୍ରା ଅଛେ ଭିଡ଼ିଓ, ତ ସେଟା ବି ଦେଖବ, ଡିସ୍କ୍ରିପ୍ସନ ଲିଙ୍କ୍ ଅଛେ, ଦେଖିକରି। ବୁଆ ଯେନ୍ତା ତେନ୍ତାଟା ବି। ଠୋଡ଼କେ ଦେଖା, ଠୋଡ଼କେ ଦେଖା। ତମର ଠୋଡ଼ ଇଏ, ମୁଇଁ ଆଜି ଶୁନୁଛେଁ। ଏଟା ଆମର ଠୋଡ଼ ମାମୁକେ ଦେବେ, ଏଙ୍କରିଂ କରବା ଦେବେ। ବହୁତ ହାତ ଅଛେ ର, ଭୁବନେଶ୍ୱର ଗୁନା। ଏ ବାବା, ତୋର ମୋବାଇଲ ହଜାସୁ ରେ। ଏନ୍ତି ଏନ୍ତି ଦାନି କରି। କେନ୍ତି କର? ଏବେ କର, ଏବେ ଦିଶୁଛି। ଭିଡ଼ିଓ ଛାଣି ଦେ ଭାଇ, ମୁଇଁ ତାର କଥା ଜାନସି। ଭିଉ କାଜେ ଛାଣି ଦେସି ଯା ଭିଡ଼ିଓ ପୁନି। ହଉ। କ୍ଲିପ୍ ମାନେ ଡିଲିଟ୍ ବି କରି ୟୁଟ୍ୟୁବ୍ ନେ, ନାଇଁ ଜାନବା। ସଙ୍ଗ ବି ଇରେଜ୍ କରି ହେସି। ସକାଲ ସକାଲ କେନର କଣ ବସନ ମକେ। ଦେଖୁଛ ପୁରା, ଆମ ବାବା ପୁରା ପଲସା କାଣା, କୁରେ ପୁରା ତୁରବା ଜାଗା ନା ପଲସା ପୁରା ତୁରସାନ୍ ତୁରି ଦେଲେ। କାଣା ଦେଖ ଆଜିକାଲି ଡେଟ୍ ନା। ଏ ବାବା, ଦେଖ, ତମେ କାମ। ଭିଡ଼ିଓ ବନଉ ଜାଡ଼ା ଏଖନ ବାବୁ ରାହୁଲ ଜାଡ଼ା। ଆର୍ କେନ୍ ନାଇଁ। ତମେ ହୁରା ହୋ। ପଞ୍ଚର ତ କରିଦେଲ ସାଇକେଲ କେ। ମକେ ନେଇ ହେ ଗନ ତ ମୁଇଁ କାଁ ଖାନଲେ। କାଁ କରବ ସେଟା ତମେ? ଯେ କେତେଟା ତୁଲବ ସେଟା? ଦନା ବନବା ରେ। ଯେ ଦନା? ଦନା ବନସି ଆର୍ ଅଧା କେ ଖୁଲି ବି ପରବା, ସରପଞ୍ଚ କେନ୍। ଯେ କେତେଟା ଖଣ୍ଡ ତୁଲବୁ? 150 ଟା କେ? ହାଁ? ଖୁଲି ଇନା ଭାତ ଖାଇବା ନ ବେଲେ। ହଁ, ଯିମା, ଯିମା, ଯିମା ରେ। ଖୁବ୍ ତୁଲଲୁ ନା, ଚାଲ। କେନ୍ ରେ ବୁଆ, କାଁ କାଁ ଗୀତ୍ ମାନେ ଶୁନୁଛି ରେ ବୋ ମା? ହଁ, 90s ର ସଙ୍ଗ ହେଲେ ଲଗାତେ ଭଲ୍ ଲାଗତା ବେଶୀ। ମୁଇଁ 10 ଶ୍ରେଣୀ ବେଲେ କାର୍ ସଙ୍ଗ ଶୁନୁଥିଲି ଜାନଛ ତ? କଲେଜ ବେଲେ। ବାଃ, ଆଜ୍ଞା ତ ମାମୁଁ ମାନେ ବି ଗୁରୁ ରାନ୍ଧବା। ହୁରା, ମୁଡ଼ା ଉପରେ, ସବୁ ଉପରେ। କାଣା ଜାନଛ କାଁ ତମ ଗୁରୁ ବିଷୟରେ? ହଁ, ଦେଖ ନୁ। ଇଟା, ରହ ମନେ। ବାଲ୍ ବି ହେନ୍ତା ଯେ, ବାଲ୍ ବି ପୁରା ହେନ୍ତା ଠିଆ ଠିଆ କରିଦଉଥିଲେ ଯେ। ଆର୍ ପ୍ୟାଣ୍ଟ କେ ଟାଇଟ୍ କରି ପିନ୍ଧା, ସେ ଛପରି ମନ ବାଗିଲ। ନିଜେ ତ ଛପରି ଥିଲ ହୋ। ଲୋକ୍ କେ ଆମେ ଜଜ୍ କରୁଛୁ ତ। ଆର୍ ତୁଲମୁ କା ପତର? ଗଦା ହେଇଛେ। ଦନା, ଦନା ବାଗିଲଟା। ଚାଲ୍, ଚାଲ୍। ଚାଲ୍, ଯିବା ନା। କିଆ ତୁଲୁ ଯେ? ତୁଇ ତ ମନ ଅଧିକ ତୁଲୁ ରେ। ନାଇଁ ନା, ଟିକେ ତୁଲୁ। ମୁଇଁ ବି ଟିକେ ତୁଲୁଛେ ନା, ଚାଲ୍। ତ ଗାଇସ୍, ଇଟା ବର୍ତ୍ତମାନ ଇଟା କୁରେ ପୁରା ତୁଲିକି ଆମେ ଯାଉଛୁ ନା। Hello guys, this is Sarjana vlog. ହଁ। ସକାଳ ସକାଳ ଭ୍ଲଗ ବନାବାର ମଜା ଲାଗ୍ସି ଅଲଗା। ହଁ। ଆମାଜନ ଜଙ୍ଗଲ କିଛି ଫେଲ୍ ହେଇଯିବା। ହଁ। ଦେଖୁଛ, ରକ୍ ନେଇ ଗଲା କା ବାଟ ଘାଟଟା ବି ତୁଲୁଛନ୍। କାଁ କରବ, ଏଟା ତ ମନ୍ ତ ହେନ୍ତେ ଲାଗ୍ସି ଆରୁ। ଫୋନ୍ ଦେ। ରାହୁଲ ଝାଡ଼ା, ରାହୁଲ ଝାଡ଼ା। ଏ ତ ପଲସା ପତର ବି ତୁଲା ହେଇଯାଇଛେ ପୁରା ଯଦି ଆରୁ। ସାରୁ ପତର ନାଇଁ ଖାଏସନ୍, ନାଇଁ ସେ କେଁ? ସୁନା ବସେ ତ ସାରୁ ପତର ନାଇଁ ଖାଏସନ୍ ଲାଗ୍ସି। ହଁ, ମାମୁଁ। ନାଇଁ, ନାଇଁ, ନାଇଁ। ହଁ? ଏଇଟା ରସି ବାନ୍ଧା ଚାଲିଛେ, କୁରେ ପତର ତୁଲି ସାରଲା ପରେ ଏଇଟା ରସି ବାନ୍ଧୁଛୁ ଆମେ। କେତେ ଭିଡିଓ କରବୁ? ଭାଷା ନି କାଢ଼ ତମେ କେନ୍ତା? ମକେ ବି ରସି ଦିଅ। ଆରେ ଇଆଡ଼େ ବି ମାମୁଁ ବି ବାନ୍ଧି ସାରଲେନେ, ମୁଇଁ ବି ବାନ୍ଧମି ଏବେ କୁରେ ପତର ନେ। ସତ୍ କି ନାଇଁ? ନାଇଁ ଜାନା। ଆକ୍ସେପ୍ଟ କରିଦେବ, ଜାନିଛ ମାତ୍ର। ନିଜର ଭୁଲ କେ କଣ୍ଟେଣ୍ଟ ନାଇଁ। କାଁ ବୋଲଛ? ଭିଡିଓ ବନାଲା ବେଲେ ଛାଡ଼ି ଛାଡ଼ି ଆସନ୍ ଆର୍ ସେମାନେ କଣ୍ଟେଣ୍ଟ ମିଲୁଛନ୍। ଏ, କହିଦେ ରେ, ତ ଭିଡିଓ ବନାଲା ବେଲେ ଛାଡ଼ି ଆସୁଛି। ତୋର ପାଖେ ଲାଗିଛି। ଆଜ୍ଞା ବର୍ବାଦ। ଆମେ କେନ୍ ଆଡ଼େ ଥିନୁ ଆର୍ କେନ୍ ଆଡ଼େ ବଲବ? ଏଇଟା ତ ଜଙ୍ଗଲ ପାୱାର ନେ। ଜଙ୍ଗଲ ଭିତରେ ସମ୍ବଲ ବୋଲେ ଉତରବାର ଲାଗି କେନ୍ ଜାଗା ଯେସି କିଛି ନାଇଁ ନେ। ହଁ, ଆମର ଗାଡ଼ି ଆଗେ ରଖିଛ, ଗାଇ ସାର୍, ଆମେ ପଲେଇ ଆଇଛୁ ଇଟା ତଲକେ। ହଁ, ହେନ୍ତା ଛିଙ୍ଗଲବା ଥିଲା। ଭିଡିଓଟା ହେବା ବୋଲେ। ହଁ? ତୁଲି ସାରଲ କେଁ? ସରଲା, ସରଲା। ସରଲା, ସରଲା ତ। ବାବା, ନୂଆଖାଇଲେ ଦେ କହ, କାଁ ଯେ ଆମେ କୁରେ ପତର ତୁଲି ଆଇସୁଁ, ଆରୁ କୁରେ ପତର ଖାଇବା କାରଣ କାଣା, ଟିକେ କହ। ହେଟା ତ ନି ଜାନେ ମୁଇଁ, କାରଣ କାଣା। ହଁ, ଟିକେ ନୂଆଖାଇ ବିଷୟରେ ଟିକେ କହ ତନେ। ନୂଆଖାଇ ତ ଦେଖ, ଆମର ପରମ୍ପରା ଚାଲିଛେ। ହଁ। ଆମର ପଶ୍ଚିମ ଓଡ଼ିଶା ଲାଗି ଆମର ଯେତେ ନାଗରିକ ଅଛନ୍, ପୂର୍ବାପୁରୁଷ ଥିଲେ, ସେମାନେ ନିର୍ଦ୍ଧାରିତ କରିଥିଲେ। ତେଣୁ ଆମେ ଆମର ପୂର୍ବାପୁରୁଷ ପିତୃପିତାକେ ଆମେ ଯେନ୍ଟା କରବାର୍ କଥା, ସେ ଅନୁସାରେ କରୁଛୁ। ଏଇଟା କେତେ ବର୍ଷ ଚାଲି ଆଇଛେ? ହେଲା ବିଗତ ମୁଇଁ ତ ନାଇଁ ଜାନେ, ମକେ ତ ବର୍ତ୍ତମାନ 55 ବର୍ଷ। ତାର୍ ବି ଆର୍ ଆଗେ ବି ତିନଟା 55 ବି ଚାଲିଥିବା। ହଏ, ହଏ। ଏଇଟା ଗୋଟେ ଆମର ଗୋଟେ ପର୍ବ। ପର୍ବ। ପର୍ବ ନେ ପୁରା। ପର୍ବ। ମେନ୍ ପର୍ବ। ମେନ୍ ପର୍ବ। ହଁ, ହଁ। ପଶ୍ଚିମ ଓଡ଼ିଶା ଲାଗି ହଉଛି ମେନ୍ ପର୍ବ ଏଇଟା। ଏଇନେ ଆମେ ଯେତେ ଯେତେ ଆଡ଼ା ଚୁଡ଼ା କରିପାର, ଲୋକ ମାସ ମାସ ବର୍ଷ ବର୍ଷ ଧରି ପଇସା ଭିତରେ ଠୁଲଉଛନ୍। ଇଟା ନାଇଁ, ଗୋଟେ ଦିନର ଲାଗି। ହଏ, ହଏ। ମିନିମମ୍ 2 ଘଣ୍ଟା ତ ଆଜ୍ଞା। ହଏ। 2 ଘଣ୍ଟା ଲାଗି 2 ମାସ ଲୋକ ଖୋଜୁଛନ୍ ପଇସା। ଆର୍ ଏଇଟା ଯେନ୍ ଆମର ଘର ଘର ଭିତରେ ଝଗଡ଼ା ଝଗଡ଼ା ହେଇଥିସି, ହେଟା ବି ପୁରା ଇ ଗୋଟେ ଦିନ ମିଶଛନ୍ କା ବୋଲସି ମୁଇଁ। ହଁ। ସବୁ ଲୋକ୍? ସବୁ। ହଁ, ହଁ। ସେ ବିଷୟରେ ଟିକେ କହନ୍ତୁ। ପରିବାର ଦେଖ, ଏବେ ତମର ସାଙ୍ଗେ ମୁଇଁ ଝମେଲା ହେଇଛେ। ହଁ। ଏବେ ତ ହୁଏତ ନୂଆଖାଇ ହେଲା, ବର୍ଷେ ହେଲା ଫୁଲା ରୁଷା ହେଇଛୁ। ହଁ। କିନ୍ତୁ ଏବେ ବର୍ଷେ ପରେ ସେ ଜିନିଷ ମିଶବାକେ ପଡ଼ବା। ହଏ, ହଏ। ତେବେ ତ ଏକତା ହେବା। ନହେଲେ ଏକତା ନାଇଁ ହେଇପାରେ। ଆରୁ ଯେନ୍ ଯେତେ ବି ବାହାର ବୋଲେ ଯେତେ ବି ବାହାରକେ ଜିତସନ୍ ଆମର କାମ ଧାମ ଲାଗି କରି। ଏନେ ତ ଯେତେ ଲୋକ ଭୁଟି ଡୁକ୍ କରି ବମ୍ବେ ବୟସର ଯାହା ଦୂରକେ ବି ପଲଉଛନ୍। କିନ୍ତୁ ନବାନ୍ନ ଟାଇମରେ, ନୂଆଖାଇ ଟାଇମରେ ତ ସବୁ ଆସୁଛନ୍। ହଏ। 100 କାମ ଛାଡ଼ି ବି ଯେତେ ହଜାର ଟଙ୍କା ବି ଦରମା ପାଉଥ, ସେ ଆଏବା ହିଁ ଆଏବା। ହଏ। ହଏ। ଧନ୍ୟବାଦ। ଖାଲି କୁରେ ପତର୍ ତୁଲବାଟା ନାଇଁ ସେ କେ। ନିଜର ଖେତ୍ ଖଲା ଯେତେ ବି ଆମର ନୂଆ, ଆମର କୁମଡ଼ା ଡାଲ୍, କୁମଡ଼ା ଫୁଲ୍, କୁମଡ଼ା, ତାପରେ ଆର କୋରକୋଟ ଫୋରକୋଟ ଆନିକରି ସବୁ କିଛି, ଯେନ୍ଟା କି ନୂଆ ଫଲ୍, ସବୁ ଇଟା ଖାଇସୁଁ ଆମେ, ବୋଲେ ପ୍ରସାଦ ଫରସାଦ ଲାଗ୍ସି ଆରୁ ସବୁ ଲାଗ୍ସି ଇନେ। ଦେଖୁଛ, ବ୍ରଶ ନାଇଁ କରବା ଦା, ଦାଁତ କାଠି କରୁଛ। ଇ ଲୋକ୍ ପଛେ ଆଇଲେ, ଆମେ ଆଗେ ଆଇଲୁ। ଯା, ମୁଇଁ ରାତି 4 ବଜେ ଆଇଛେ ବୋଲେ କହିଦେଲାନି, ଆର୍ ସେ ଗୋଟେ। ଆର୍ ଆଜି ଦିନ ଆରୁ। ଗାଇସ୍, ସକାଳ ସକାଳ ଉଠି କରି ଆସିଲେ ତ ଆମର ଡଙ୍ଗର ନା ଏଟା ଦାଁତ କାଠି ଗୋଟେ ଭାଙ୍ଗলো କରି କରି ଯାଉଛନ୍। ଯେ ଲୋକନ୍ ଦା, ତମେ ନାଇଁ ଠକବା କଥା। ତମେ ରାତି ନା, ମୁଇଁ ନାଇଁ ଠକବା କଥା, ଜାନଛ କି ନି, କାଁ କରବ, ମୁଇଁ ବ୍ରଶ କରସି କି ନି, ନାଇଁ ଠକବା କଥା। ମୁଇଁ ଦାଁତ କାଠି ନାଇଁ କରେ। ହଏ। କମେଣ୍ଟ ମାରବି ତମେ। ଭେଙ୍ଗିଆ ଖଣେ ଦିଅ ହୋ। ଦେଖୁଛ, ଗାଁର ପିଲାମାନେ ଏନ୍ତା ନା, ଦେଶୀ ଖାଇବ, ଦେଶୀ କାଁ କାଁଟା ଖାଇବାର ଖାଏସନ୍। କାଁ କର, ମୁଇଁ ଧିଙ୍ଗା ପତର ମାନେ ନାଇଁ ଖାଏ, ମକେ ଭଲ୍ ନାଇଁ ଲାଗେ। ଦେଖୁଛ ତ, କ୍ୟାନ୍ସର ଫ୍ୟାନ୍ସର ଲାଗି ଯାଏ ସେଥିର୍ ଲାଗି। ପକେଟରେ କାଣା ସେ ଦିଶୁଛେ, ପକେଟରେ? ହଁ, ଚଲବା, ମୁଇଁ ସ୍କ୍ରିପ୍ଟ ନେ କାଟିଦେମି ଲୋ, ଭିଡିଓ ଫିଡିଓ। ଯେ, ପକେଟରେ କାଣା ଅଛେ ଏଟା? ଏଇ ପକେଟ ନେ ମାଲ ଦାଲ ଅଛେ। କେତେ ବଜେ ଆସିଲା? 4। ଚାଲ, ଚାଲ। ଭିଡିଓ ଫିଡିଓ ବନେଇଛ କେଁ? ମୋର୍ ରାତିଟା ଦରକାର ହବେ। ଫାଟି ଗଲେ ନା ପୁରା ଘରକେ। ହ୍ୟାଲୋ ଗାଇସ୍, ଦେଖୁଥିବେ ଆପଣମାନେ।